ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣ ସମସ୍ତେ ଭଲସେ ଥିବେ। ଆମେ ଭଲସେ ଅଛୁଁ। ଫ୍ରେଣ୍ଡସ୍, ପାଗ୍ ତ ଦେଖୁଛନ୍, କେନ୍ତା ବଢ଼ିଆ ପାଗ୍ ହେଇଛେ, ପୁରା ସୁନ୍ଦର। ତ ଆମେ ତ ଏବେ ବାହାରିମୁ, ମିଟିଂ ଯିମୁ, ତ ସେଥିର୍ଲାଗି ଟିକେ ତରବର ହଉଛେ। ତ ରନ୍ଧା ବଢ଼ା ମାନେ ଭାତ୍ ହେଇଛେ ଆଉ କୁବି ଶାଗ୍ ସିଝେଇ ଦେଇଛେଁ। ତ ଦେଖ୍ମି, ଟାଇମ୍ ହେବା ବେଲେ ରାନ୍ଧି କରି ଯିମି, ନାହେଲେ ଆସ୍ଲେ ରାନ୍ଧ୍ମି। ଆଉ ଇଟା ଦେଖିପାରୁଥିବେ ସୋ ଗଛ୍। ପୁରା ମସ୍ତ ଦେଖାଯାଉଛେ। ତ ଇଟା ପାଟନାଗଡ଼ ଯାଇଥିଲେ ଆଜ୍ଞା, ତ ଆନିକରି ଆସିଛନ୍। ତ ଡାଲାରେ ନେଇ ଜଗାବାର୍ ତାଲ୍, ମାନେ ଗମଲା ମାନକେ ଜଗାମୁ। ତ ଇଟା ଆନିକରି ରଖା ହେଇଛେ, ନେଇ ଜଗାବାର୍ ତାଲ୍। ତ ଦେଖୁନ୍, ଦେଖବାର୍ ଲାଗି ତ ପୁରା ବହୁତ ବଢ଼ିଆ ଲାଗୁଛେ। ତ ଏନ୍ତା ଆଜ୍ଞା ହେଟା ଯାଇଥିଲେ ତ ଫୁଲ୍ ଆନି ପଲେଇଛନ୍, ସୋ ଗଛ୍। ତ ସେ ବି ବହୁତ୍ ପସନ୍ଦ କରସନ୍ ଏନ୍ତା ଫୁଲ୍ ଗଛ୍ ମାନେ ହେନ୍ତା କାଣା ଜଗାବାର୍ ଲାଗି। ଆଉ ମତେ ବି ଭଲ୍ ଲାଗ୍ସି। ତ କାଲି ପାଟନାଗଡ଼ ଯାଇଥିଲେ, ତ ହେଥିର୍ ଲାଗି ସିଆଡ଼ୁ ଆନି ପଲେଇଛନ୍। ତ ଦେଖୁନ୍, ଏବେ ତ ଆମେ ମିଟିଂ ଯିମୁ, ବର୍ଷା ପାଗ ବି ନି ହେବା ବେଲେ ଯିମୁ, ଆଉ ବର୍ଷା ହେଲେ ତ ଯେଇ ନି ହୁଏ ଏତେ ଦୂରୁ। ତ ସେଥିର୍ଲାଗି ଦେଖାଯାଉ। ବର୍ଷା ପାଗ୍ ତ ବଢ଼ିଆ କରିଛେ, ପୁରା ବାଦଲିଆ ପାଗ୍, କେନ୍ତା ହେବା ଯେ। ଆଉ ଆଜି ତ ଆମର୍ ଗାଁର୍ ବଜାର୍, ମାନେ ବୁଧବାର୍ ବଜାର୍, ତ ମୋର୍ ଶ୍ୱଶୁର୍ ଯାଇଥିଲେ ବଜାର୍, ତ ପନିପରିବା ଆନିଛନ୍ ଆଉ କାଣା କି କୋବି ଶାଗ୍ ଆନିଥିଲେ, ତ ସେଟା ମୁଇଁ ସିଝେଇ ଦେଇଛେଁ। ସେଟା ତ ବେଶୀ ଟାଇମ୍ ଟିକେ ନି ସିଝିଲେ ଭଲ୍ ନି ଲାଗେ କୋବି ଶାଗ୍। ତ ଦେଖୁନ୍, ଇଥିରେ କେବେ ଝୁନଗା ଫଲବା ଯେ ଖାଏମୁ ଯେ ଆମେ। ପୁରା ଜଗିଛୁଁ, କେବେ ଫଲବା ଖାଲି ଖାଏମୁ ବୋଲୁଛୁଁ। ପୁରା ଦେଖୁନ୍, ଏତେ ବଡ଼୍ ହେଇଗଲାନ। ଆଉ ଟିକେ ହେଲେ ପୁରା ଉପରକେ ଚଢ଼ବା। ତ ଦେଖିପାରୁଥିବେ, ଏଇଟା ଯେନ୍ ଉପରେ ଆମେ ଦେଇଛୁଁ, ସେ ଉପରକେ ପୁରା ସବୁ ଚଢ଼ିଯିବା। ଆଉ ଯାଇକରି ମସ୍ତ ଉପରେ ଫଲବା ପୁରା, ତୁଲି ତୁଲି ଖାଏମୁ ହେତ୍କେ। କେନ୍ତା ବଢ଼ିଆ ଲାଗ୍ବା ହେତେବେଲେ। ଦେଖୁନ୍, ବାଇଗନ୍ ଗଛ୍, ଝୁନଗା ଗଛ୍ କେତେ ବଡ଼୍ ବଡ଼୍ ପୁରା ହେଇଗଲାନ। ତ ମତେ ତ ଏନ୍ତା ଲାଗ୍ସି ଯେ ଇ ଗଛ୍ ମାନକେ ଖାଲି ଦେଖୁଥାନ, ଏନ୍ତା ଲାଗ୍ସି। ଆଉ ଝୁନଗା ଗଛ୍ ତ ଦେଖିପାରୁଥିବେ, ପୁରା ଉପରକେ, ଉପର୍ ତକ୍ ଗଲାନ। ଖାଲି ମୁଇଁ ଜୁଇଛେଁ କେବକେ ଝୁନଗା ଫଲବା ଆରୁ ଦେଖ୍ମି ସେ ଝୁନଗା ଆଉ କେବେ ତୁଲିକରି ଖାଏମି, ହେନ୍ତା ଖାଲି ଲାଗୁଛେ। ପୁରା ପନିପରିବାଟେ ଏନ୍ତା ଫଲିଥିଲେ ତୁଲିକରି ଖାଏବାର୍ ଲାଗି କେନ୍ତା ବଢ଼ିଆ ଲାଗ୍ସି ନା, ପୁରା ତାଜା ତାଜା, ସାର୍ ଦିଆ ନି, ବୀଜ୍ ଦିଆ ନି, ଆଉ ଫଲିଥିବା ଖାଲି ଖାଏବ, କେତେ ବଢ଼ିଆ ଲାଗୁଥିବା। ତୁଲି ତୁଲି ଯେତେବେଲେ ଯେନ୍ତା ଇଚ୍ଛା ଲାଗ୍ବା, ସେତେବେଲେ ତୁଲିକରି ନେଇକରି ଖାଏବ, କେନ୍ତା ବଢ଼ିଆ ଲାଗୁଥିବା ନା। ଯେନ୍ ମାନେ ବି କରୁଛନ୍ ଆଉ ଯେନ୍ ତୁଲି ତୁଲି ଖଉଛନ୍, କେନ୍ତା ବଢ଼ିଆ ଲାଗୁଥିବା ସେମାନକେ। ଆଉ ଇଟା ଦେଖୁନ୍, ଇଟା ଦେଖିପାରୁଥିବେ, ମୁଇଁ ଦେଇଥିନି ପାଲଙ୍ଗ ଶାଗ୍। ପାଲଙ୍ଗ ଶାଗ୍ ଦେଇଥିନି, ତ ସେଟା ପୁରା ଗଜା ହେଇକରି ଏତେ ବଡ଼ ବଡ଼ ହେଲାନ। ରହୁନ୍, ଆପଣମାନକେ ଦେଖଉଛେଁ। ଦେଖୁନ୍, ପୁରା ଏନ୍ତା ଏତେ ବଡ଼ ବଡ଼ ପୁରା ଇଟା ସବୁ ଗଜା ହେଇଗଲାନ। ତ ହେନ୍ତା କିଛି ଜଗେଇ କରି ଖାଏବାର୍ ଲାଗି ବହୁତ୍ ଭଲ୍ ଲାଗ୍ସି, ନିଜେ ଜଗେଇ କରି ଖାଏବାର୍ ଲାଗି। ତ ମୁଇଁ ତ ହେଟା ଜଗା ହେଇଛେ, ତ ଦେଖାଯାଉ କେବକେ ଫଲବା ଯେ। ଯେବେ ଫଲଲେ ବି ଆପଣମାନଙ୍କୁ ମୁଇଁ ସେ ଭିଡିଓଟା ଦେଖାମି। ତ ଯେନ୍ ଦିନେ ବି ଫଲବା ମୁଇଁ ତୁଲିକରି ନାଇଁ ଖାଏଁ, ଫାଷ୍ଟ ଆପଣମାନକେ ଦେଖାମି, ତାରପରେ ଯାଇ ତୁଲମି। ତ ଦେଖୁନ୍, ଇ ଶୋ ଗଛ୍ କେ ତ ମତେ ବହୁତ ଭଲ୍ ଲାଗୁଛେ, ପୁରା ଏଇନା ବସିଥାନ ଏନ୍ତା ଲାଗ୍ସି ଇମାନଙ୍କର୍ ପାଖେ। ତ ଫ୍ରେଣ୍ଡସ୍, ଇ ଶୋ ଗଛ୍ ଆପଣମାନଙ୍କୁ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ କରି ଜଣାବେ। ଆଉ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ ବି କରବେ। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍କେ ନୂଆ ହେଇ ଆସିଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ତ ଠିକ୍ ଅଛି ଫ୍ରେଣ୍ଡସ୍, ବାଏ ବାଏ। ଫ୍ରେଣ୍ଡସ୍, ଆଜିର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍କେ ନୂଆ ହେଇ ଆସିଛନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ତ ଫ୍ରେଣ୍ଡସ୍, ମୁଇଁ ବେଶୀ ଲମ୍ବା ଭିଡିଓ ନାଇଁ ବନାଏ, କାଏଁଯେ ଲମ୍ବା ଭିଡିଓ ଦେଖବାର୍ ଲାଗି ଅଧା ଲୋକ୍ କାଣା ହେସନ୍ କି ବୋର୍ ହେଇଯାଏସନ୍। ତ ସେଥିର୍ଲାଗି ମୁଇଁ ବେଶୀ ଲମ୍ବା ଲମ୍ବା ନାଇଁ କରେ ଭିଡିଓ ମାନେ। ତ ଆଜିର୍ ଭିଡିଓ ଏତ୍କି ଏକା ବନାମି। ତ ରହୁଛେଁ, ନମସ୍କାର, ବାଏ ବାଏ। ତ ଫ୍ରେଣ୍ଡସ୍, ଆଜି ତ ଆମର୍ ମିଟିଂ ଯିବାର୍ ଅଛି, GPLM meeting ଅଛି। ତ ଟାଇମ୍ ତ 11 ବଜେ ଦେଇଛନ୍, ଏବେ ତ 10:30 ହେଇଛେ। ତ ସେଥିର୍ଲାଗି ଭାବ୍ନି, ଏବେକା କାଁ କର୍ମି, ଆପଣମାନଙ୍କର୍ ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବ୍ନି। ତ ମିଟିଂ ବାହାରିମୁ, ଏବେ ମୁଇଁ ରନ୍ଧାବଢ଼ା ବି କରୁଛେଁ ତେଲ୍, ବଏଲେ ଭାତ୍ ଆଉ ଶାଗ୍ ସିଝେଇ ଦେଇଛେଁ, କୁବି ଶାଗ୍। ତ ସେଥିର୍ଲାଗି ଟିକେ ଆଉ ଭାବ୍ନି ଆପଣମାନଙ୍କର୍ ସାଙ୍ଗେ ଟିକେ କଥା ହେଇଦେସି ବୋଲି। ତ ଦେଖୁନ୍, ମୋର୍ କୁବି ଶାଗ୍ ଏତ୍କି ହେଇଛେ, ନି ବି ସିଝବାର୍ ତେଲ୍ ଏନ୍ତା ଲାଗୁଛେ। ବୋଧେ ଆସ୍ଲେ ଏକା ଇଟାକେ ରାନ୍ଧି ପାରମି। ଇଟା ସିଝୁଥିବା, ଏନ କହିଦେଇକରି ଯିମି, ଟିକେ ଦେଖୁଥିବେ ଆଉ।